ହେଲୋ, ସବକେ ମୋର୍ ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆସୁନ୍ ଆମେ ଏନ୍ତା ଟିଫିନ୍ ଗୁଟେ ସକାଲର୍ ବନାମା, ଯେନ୍ଟା କି ଆମେ ଚଉଲ୍କେ ବୁତରେଇ କରି ବାଟବା ନାଇଁ ପଡ଼େନ କି, ଯେନ୍ତା ଜଲ୍ଦି ହେଇପାରବା, ସାଙ୍ଗେ ସାଙ୍ଗେ ଯଦି ମନ୍ ଲାଗୁଥିବା ଖାଏବା ଲାଗି ବେଲେ, ଆମେ ପାଖେ ଯଦି ଖିର୍ସା ଆର୍ ଯଦି କଦଲୀ ଥିବା ବେଲେ ଆମେ ଏନ୍ତା ଟିଫିନ୍ ଗୁଟେ ବନେଇ ପାରମା। ଇଟା ମୁଇଁ ନେଇଛେଁ ଚଉଲ୍ ଗୁଣ୍ଡ, ଅରୁଆ ଚଉଲ୍ ଗୁଣ୍ଡ ଯେନ୍ଟା ପିସଲାଟା, ଆର୍ କଦଲୀ ଦୁଇଟା, ଆର୍ ଖିର୍ସା ଟିକେ। ପହେଲା ଆମେ ଗ୍ରାଇଣ୍ଡର କପ୍ରେ ଆମେ ଚଉଲ୍ ଗୁଣ୍ଡକେ ଦେଇଦେମା। ତାପରେ ଏଇଟା ମୁଇଁ କଦଲୀ ଦୁଇଟା ନେଇଛେଁ, ପାଚଲାଟା, ଟିକେ ବେଶୀ ପାଚିଗଲାନ। ଯଦି ବେଶୀ ପାଚଲାଟା ଯଦି ଖାଇବାର୍ ଲାଗି ମନ୍ ନି ଲାଗେ ବୋଲେ ଏନ୍ତା କରି ବନେଇ ପାରବେ। ତାପରେ ଏଟାକେ ଦୁଇଟାକେ ମୁଇଁ ଗ୍ରାଇଣ୍ଡର କପ୍ରେ ଏକା ଫାଲ୍ ଫାଲ୍ କରି ଦେଇଦେନି, ଯେନ୍ତା ବାଟଲେ ପୁରା ଚିକନ୍ ହେଇପାରବା। ତାପରେ ଏଇଟା ମୁଇଁ ଖିର୍ସା ନେଇଛେଁ, ଅଧା ଦେଇ ଦଉଛେଁ, ଅଧା ରଖିଦେଇଛେଁ, ବାକି ପଛେ ଲଗାମି। ତାପରେ ଏଟା ସିଝିଲା ଗୁରସ୍ ଟିକେ ନେଇଛେଁ, ଗୁଟେ ଡୁଆ ବାଗି, ଗୁଟେ କପ୍ ପାଖାପାଖି ହେବା। ତାପରେ ଚିନି 2-3 ଚାମଚ ବାଗି ହେବା ଦେଇ ଦଉଛେଁ। ଖିର୍ସା ଅଟାଲା ବେଲେ ଟିକେ ଦେଇଥିଲି ନ ଚିନି। ତାପରେ ନୁନ୍ ଟିକେ ଲାଗ୍ବା ଦେଇଦେନି, ଆର୍ ଏଇଟା ବେକିଂ ପାଉଡର ଟିକେ ବି ଦେଇ ଦଉଛେଁ। ଯାହାଠାନେ ଯଦି ବେକିଂ ପାଉଡର ନି ଥିବା ବେଲେ ସୋଡ଼ା ଟିକେ ବି ଦେଇପାରବେ। ତାପରେ ମୁଇଁ ପାଏନ୍ ଟିକେ ବାଗି ଦେଇଦେନି, ଆର୍ ଏଟାକେ ଚିକନ୍ କରି ମୁଇଁ ବାଟି ଆନ୍ନି। ଆମେ ଏଟା ଚିକନ୍ କରି ବାଟି ଆନ୍ନୁ। କଦଲୀ ଟିକେ ଟିକେ ତଥାପି ଗୁଟା ଗୁଟା ରହିଗଲା ଗୁଟେ। ସବୁବେଲେ ତ ଆମେ ବିରି ଚାଉଲର ପିଠା ଆମେ ବନଉଛୁଁ, କି ଅଟା ଗୁଣ୍ଡର ବନଉଛୁଁ, କି ସୁଜିର ଆମେ ବନଉଛୁଁ। ଥରେ ଆମେ ଏନ୍ତା ଅରୁଆ ଚଉଲର ଗୁଣ୍ଡ ବନେଇ ଦେଖମା। ଯଦି କଦଲୀ ଆରୁ ଖିର୍ସା ଯଦି ଥିବା ବେଲେ ଆମେ ସାଙ୍ଗେ ସାଙ୍ଗେ ବିନା ବୁତରେଇ କରି ବି ଆମେ ପିଠା ବନେଇ ପାରମା। ତାପରେ ମୁଇଁ ପାଏନ୍ ଟିକେ ଦେଇଦେନି। ଆମେ ଟିକେ ପତଲା ରଖମା। ଅରୁଆ ଚଉଲ୍ ଗୁଣ୍ଡ ଟିକେ ଯଦି ବେଶୀ ମୋଟା କରିଦେମା ବେଲେ ପିଠ୍ ବାଗି ଲାଗ୍ବା, କଞ୍ଚା କଞ୍ଚା ଲାଗ୍ବା ଭିତରେ, ଭଲ୍ ନାଇଁ ଲାଗେନ। ତାପରେ ଏଟାକେ ଆମେ 5-6, 10 ମିନିଟ୍ ବାଗି ଟିକେ ରଖିଦେମା। ଟିକେ ଫେର୍ ବୁତରିଲା ବାଗି ହେବା ଯେନ୍ତା ଚଉଲ୍। ଆମେ ଖିର୍ସା ଲଗା ପିଠା କି କଦଲୀର ପିଠା ଆମେ କେତେ ପ୍ରକାର ବନଉଛୁଁ। ଥରେ ଆମେ ଏନ୍ତା ବନେଇ ଦେଖମା, ପୁରା ବଢ଼ିଆ ଲାଗ୍ବା। ବିରି ଚାଉଲର ପିଠା ବାଗି ପୁରା ଲାଗ୍ବା ଆରୁ ପୁରା ଉଶାସ୍ ବି ହେବା। ତାପରେ ଏଟା ମୁଇଁ 5-10 ମିନିଟ୍ ରଖି ସାରିଲା ପରେ ଏଇଟା, ତାପରେ ଏଟା ବନାବାର ବେଲକି ଏଇଟା ଇଲାଇଚି ଟିକେ ଦେଇ ଦଉଛେଁ। ତାପରେ ଭଲ କରି ମିଶେଇ ଦେନି। ଦେଇ ସାରିଲା ପରେ ଆମେ ଏତିକି ପତଲା ରଖମା। ତାପରେ ଏଇଟା ମୁଇଁ ଏନ୍ତା ପେନ୍ ଗୁଟେ ନେଇଛେଁ। ଯାହାଠାନେ ଏନ୍ତା ଯଦି ଉଷାରଟା ନି ଥିବା ବେଲେ କଢ଼େଇରେ ବି ବନେଇ ପାରବେ। ତାପରେ ଘି ଟିକେ ଦେଇଦେନି। ତାପରେ ଘି ଗରମ ହେଇ ସାରିଲା ପରେ ଏଟା ଡୁଆରେ ତିନ୍ ଚାର୍ ଡୁଆ ବି ଦେଇଦେମା। ବେଶୀ ପୁରା ମୋଟା ବି ନି ଦେମା ଆମେ। ତାପରେ ଏଥି ଉପରେ ଆମେ ଯେନ୍ ଖିର୍ସା ରଖିଛୁଁ ଯେ ଏଟାକେ ଦେଇଦେମା। ଯଦି ସାଧା ବି ବନାବେ ବେଲେ ବନାବେ, ଖିର୍ସା ଯଦି ପୁର ଯଦି ମଝିରେ ନି ଦେବେ ବେଲେ ବାଡ଼ଲା ବେଲେ ତ ଆମେ ଖିର୍ସା ଦେଇଛୁଁ, ନାଇଁ ଦେଲେ ବି ଭଲ୍ ଲାଗ୍ବା। କେନ୍ ହେଲେ ଖିର୍ସାକେ ଗୁଲେଇ କରି ବି ପିଠିରେ ବନେଇ ପାରବେ। ତାପରେ ଏଟା ମୁଇଁ ସବୁ ଦେଇ ସାରିଲା ପରେ ଖିର୍ସା ତାର୍ ଉପରେ ଫେର୍ ପାରେ ଉପରେ ଦେଇଦେଲି ଫେର୍ ତିନ୍ ଚାର୍ ଡୁଆ, ଯେନ୍ତା ମଝିନ ଖିର୍ସା ରହିଯିବା। ଆର୍ ଉପରେ ଉପରେ ଆମର୍ ପିଠଉ ରଖିଥିମା ବେଲେ ବଢ଼ିଆ ଲାଗ୍ବା ମଝିରେ ଖିର୍ସା ଥିଲେ। ତାପରେ ଆମେ ଗ୍ୟାସ୍କେ ଟିକେ ପୁରା ସ୍ଲୋ କରିଦେଇଥିମା, ଆରୁ ପିଠାକେ ହେବା ଲାଗି ଦେମା। 8-10 ମିନିଟ୍ ଲାଗ୍ବା ଟିକେ, ଢକନ୍ ଢାକି ଦେଇଥିମା ଆମେ। ଆର୍ ଏଟା ମୁଇଁ 8-10 ମିନିଟ୍ ପରେ ଏଟା ଦେଖି ଦେଖୁଛେଁ। ତାପରେ ଉପରେ ଯଦି ପିଠଉ ବାଗି ଯଦି ନି ଲାଗୁଥିବା ବୋଲେ ଆମର୍ ପିଠା ହେଇଗଲାନ। ତାପରେ ଆମେ ପାତିଆରେ ଆମେ ଧୀରେ ଧୀରେ ଖୁଲମା। ଯଦି ତଲେ ଯଦି ଲାଲ୍ ଟିକେ ହେଲାନ ବୋଲେ ତାପରେ ଆମେ ଉଲ୍ଟାମା। ଯଦି କଦଲୀ ପତ୍ର ଗୁଟେ ଦେଇଦେମା ବୋଲେ ବି ବଢ଼ିଆ ହେବା। ତଲେ କଦଲୀ ପତ୍ର ଦେଇକରି ଟିକେ ବି ନି ଲଟକେନ, ଆରୁ ନି ବି ବେଶୀ ପୁଡ଼େନ। ତାପରେ ଏଟାକେ ମୁଇଁ ଦେଖିକରି ଉଲ୍ଟାମା ଆମେ। ଯେନ୍ ଯଦି ଉଲ୍ଟେଇ ନି ଜାନବେ ବୋଲେ ପ୍ଲେଟ୍ ଗୁଟେ ରଖିଦେବେ, ତାପରେ ପଛେ ଖାପିଦେବେ। ଦେଖୁନ୍, ଟିକେ ତଥାପି ଲାଲ୍ ହେଇଗଲାନ। ଆମେ ଯଦି କଦଲୀ ପତ୍ର ଦେମା କି ଅଏଲ୍ ପେପର୍ ଦେଇଦେମା ବୋଲେ ଟିକେ ବି ନି ଲଟକେନ। ତାପରେ ଫେର୍ ପାଣି ଆମେ 5-10 ମିନିଟ୍ ତକ୍ ଟିକେ ହେବା ଲାଗି ଦେମା। ଦେଖୁନ୍, ଏଟା ଫେର୍ ମୁଇଁ 5-10 ମିନିଟ୍ ପରେ ଫେର୍ ପାରେ ଦେଖି ଦେଖୁଛେଁ, ଯଦି ଫେର୍ ଲାଲ୍ ହେଇଗଲାନ ବୋଲେ ତାପରେ ଆମେ ବାହାର କରିଦେମା। ଯଦି ପୁରା ନି ଖୁଲୁଛେ ବୋଲେ ଢକନିକେ ଢାବି ଦେଇଥିମା, ଆର୍ ପୁରା ଥଣ୍ଡା ହେଇ ସାରିଲା ପରେ ତାପରେ ହିଟବା। ତଥାପି ଟିକେ ବାଗି ଲଟକି ଗଲା ପିଠା, ଟିକେ ବାଗି ତଥାପି ଲଟକି ଗଲା। ଦେଖୁନ୍, କେନ୍ତା ପୁରା ବଢ଼ିଆ ହେଇଛେ ପିଠା। ଆମେ ଏନ୍ତା କରି ବନେଇକରି ଆରାମସେ ଚଉଲ୍ ଯଦି ନି ବୁତରି ଥିମା ନା ବିରି ଚଉଲ୍ ବୋଇଲେ ଆରାମସେ ଏନ୍ତା କରି ଆମେ ପିଠା ବନେଇକରି ଆମେ ଖାଇ ପାରମା। ତାପରେ ଏଟା ମୁଇଁ ଫାଲ୍ କରିଦଉଛେଁ ପାତିଆରେ। ଥଣ୍ଡା ହେଇସାରିଲା ପରେ ଯାଇକି ଆମେ ଖାଏମା ବୋଲେ ଭଲ୍ ଲାଗ୍ବା। ସବୁବେଲେ ତ ଆମେ ବିରି ଚାଉଲ୍‌ର ଖାଉଛୁଁ କି ସୁଜିର କି ଅଟାର ଆମେ ବନଉଛୁଁ। ଆମେ ଥରେ ଏନ୍ତା ଅଲା ଚଉଲ୍ ଗୁଣ୍ଡ ଯଦି ଥିବା ବେଲେ ଆମେ ବନେଇ ଦେଖମା। କି ଯଦି କଦ୍ଲି ବେଶୀ ପାଚି ଯାଇଥିବା ନା ବେଲେ, ଭଲ୍ ନି ଲାଗ୍‌ବା ବେଲେ ଆମେ ଏନ୍ତା କରି ବନେଇକରି ଆରାମସେ ଖାଇ ପାରମା। ଦେଖୁନ୍, କେନ୍ତା ପୁରା ପିଠା ବଢ଼ିଆ ହେଇଛେ, ଆର୍ ବେଶୀ ଟାଣ୍ ବି ନି ଲାଗ୍‌ବାର୍, ପୁରା ନରମ୍ ହେଇଛେ। କି ବନାବାର୍ ଲାଗି ବେଶୀ ବେଲ୍ ବି ନି ଲାଗେ, କି ବେଶୀ କିଛି ସାମାନ୍ ବି ନାଇଁ ଲାଗେ। ଯେନ୍ ଯଦି ଚାହେଁବେ ବେଲେ ଗୁର୍ ଦେଇକରି ବି ବନେଇ ପାରବେ, କି ଖିରସା ଯଦି ନି ଥିବା ବେଲେ ସାଧା ବି ଆର୍ ଟିକେ ଗୁରସ୍ କି ଅମୁଲ ପାଉଡର ଦେଇକରି ବି ବନେଇ ପାରବେ। ଏନ୍ତା କରି ଯଦି ବନେଇ ଦେଖିବେ ଆର୍ ଭଲ୍ ଲାଗ୍‌ବା ବେଲେ ପ୍ଲିଜ୍ ଲାଇକ୍, ସେୟାର ଆରୁ କମେଣ୍ଟ କରବେ।